ତମେ ଇହାଦେ କିନି ଯାହା ଯାହା ବାହାରେ ଖାନା ମାନେ ଖାଉଛ, ସିଙ୍ଗଡ଼ା ହେଲା, ଚାଉମିନ ହେଲା, ମଞ୍ଚୁରିଆନ ହେଲା, ପିଜା, ବର୍ଗର, ସ୍ୱିଗି, ଜୋମାଟୋ, ଯାହା ଯାହା ଅର୍ଡର କରୁଛ କିନି, ସବୁ ଖାନା ରିୟୁଜ୍ଡ ଅଏଲ ରୁ ହିଁ ବନା ହେଇଥିସି। ଆଉ ରିୟୁଜ୍ଡ ଅଏଲ କେ ଖାଇଲେ ଆମର୍ ବଡିରେ ବହୁତ ସାରା ପ୍ରୋବ୍ଲେମ ଦେଖା ଦେସି। ଯାହା ଯାହା ଡିଜିଜ ହଉଛି କିନି, ସବୁ ରିୟୁଜ୍ଡ ଅଏଲ ରୁ ହିଁ ହେସି। ଯେତେବେଲେ ଗୁଟେ ଅଏଲ କେ ରିୟୁଜ୍ଡ କରା ହେସି କିନି, ସେଟା ହାଇ ଟେମ୍ପରେଚର ରେ ବହୁତ ହି ଖତରନାକ କମ୍ପାଉଣ୍ଡ ରେ ବ୍ରେକଡାଉନ ହେସି, ଯେନ୍ତା କି ଟ୍ରାନ୍ସ ଫ୍ୟାଟ୍ସ, ଆକ୍ରିଲାମାଇଡ ଆଉ ଫ୍ରି ରେଡିକାଲ୍ସ। ଆଉ ସେଟା ଯେତେବେଲେ ଆମର୍ ବଡିରେ ରହେବା କିନି, ଆମର୍ ବଡି ଲାଗି ବହୁତ ହି ଖତରନାକ ହେ। ଇଥର ଲାଗି ଆମକୁ ହାର୍ଟ ଡିଜିଜେସ୍ ମାନେ ହଉଛି, ଆମର artery blockage, heart attack, chest pain, ଆମର କାର୍ଡିଆକ ଆରେଷ୍ଟ ଇଥର ଲାଗି ହେସି। କାହେଲେ କି ରିୟୁଜ୍ଡ ଅଏଲ ବ୍ୟାଡ କୋଲେଷ୍ଟ୍ରଲ କେ ବଢ଼ାସି ଆଉ ଗୁଡ କୋଲେଷ୍ଟ୍ରଲ କେ କମେଇ ନେସି। ଇଥର ଲାଗି ଡାଇଜେଷ୍ଟିଭ ପ୍ରୋବ୍ଲେମ୍ସ ମାନେ ଦେଖା ଦଉଛି, ଯେନ୍ତା କି stomach pain, bloating, gas, acidity, ଇଟା ସବୁ ଇଥର ଲାଗି ହିଁ ହଉଛି। ଆମର କିଡନୀ ଆଉ ଲିଭର ଡ୍ୟାମେଜ ବି ଇଥର ଲାଗି ହେସି। କିଡନୀ ଇନଫ୍ଲାମେସନ ହଉ, ଫ୍ୟାଟି ଲିଭର ଡିଜିଜ ହଉ, ସବୁ ରିୟୁଜ୍ଡ ଅଏଲ ର ଲାଗି ହିଁ ଦେଖା ଦେସି। ଆମର ଟାଇପ 2 ଡାଇବେଟିସ୍ ହେଲା କିମ୍ବା ୱେଟ ଗେନିଂ ହେଲା, ରିୟୁଜ୍ଡ ଅଏଲ ର ଲାଗି ହିଁ ହେସି। ଆଉ ଇଏ ଧୀରେ ଧୀରେ ଆମର ବଡିର ଇମ୍ୟୁନୋ ଡିଫେନ୍ସ ସିଷ୍ଟମ କେ ୱିକ୍ କରେଇ ଦେସି। ତମେ କେନ୍ତା କରି ଜାନବ ଗୁଟେ ଅଏଲ ଟେ ରିୟୁଜ୍ଡ ହେ ବୋଲିକରି? ସେହି ଅଏଲ ଡାର୍କ କଲର ର ଥିବା, ଠିକ୍ ଥିବା, ମୁଟା ଥିବା, ଚିପଚିପା ଥିବା, ଆଉ ସେତାନୁ ପୁଡ଼ାଲା ସ୍ମେଲ ଆଉଥିବା, ଆଉ ସେଟାକେ ଗରମ କରୁନ୍ ସାର୍ କି ସ୍ମୋକ ବାହାରିବା, ବେଲେ ଜାନବ ସେଟା ରିୟୁଜ୍ଡ ହେ। ଆଉ ଯେନ୍ ଦୁକାନେ ରିୟୁଜ୍ଡ ଅଏଲ ବ୍ୟବହାର କରା ହଉଥିବା କିନି, ସଡ଼ନ ସେନୁ ପଲେଇ ଆଇବ। ତମେ ବାହାରୁ ହିଁ ନାଇଁ ଖାଇବ। ବାହାରୁ ଯେନ୍ ଦୁକାନୁ ବି ଖାଇବ, ସେ ରିୟୁଜ୍ଡ ଅଏଲ ହିଁ ୟୁଜ କରୁଥିବା। ତମର ଘରର ଲୁକେ ବି କିନି, ତମର ମା ମାନେ କିମ୍ବା ବାପା ମାନେ ହେଲେ ବି କିଛି ଭୁଲ କରି ନଉଛନ୍, ଯେନ୍ଟା ତମର ଘରେ ବି ହଉଥିବା। ସେମାନେ କାଁ କରସନ୍, ଟିକେ ପଇସା ବଞ୍ଚାବାର ଲାଗି ୟୁଜ କଲା ତେଲ କେ ନୂଆ ତେଲ ସାଙ୍ଗେ ମିକ୍ସ କରିନେସନ୍, ଯେନ୍ଟା କି ବହୁତ ହି ବଡ ଭୁଲ ହେ, ଯେନ୍ଥିର ଲାଗି ଭବିଷ୍ୟତରେ ଆମକୁ ବଡ ବଡ ଡିଜିଜ ମାନେ ହେଇପାରେ। ତ ତାହାକୁ ମନା କରବ, କେଭେ ବି ୟୁଜ କଲା ବାଲା ତେଲ କେ ନୂଆ ତେଲ ସାଙ୍ଗେ ମିକ୍ସ ନି କରବେ। ଆଉ ସବୁବେଲେ ତେଲ କେ କିନି ଡାର୍କ ପ୍ଲେସ ଆଉ କୁଲ ପ୍ଲେସ ରେ ହିଁ ଷ୍ଟୋର କରବାର କଥା। ତେଲ କେ ଥରେ ନ ହିଁ ବ୍ୟବହାର କରବାର କଥା, ବାରମ୍ବାର କେଭେ ବି ନି ବ୍ୟବହାର କରବାର କଥା। ଇଟାକେ ତମର ଯାହା ଯାହା ଘରର ଲୋକ ଅଛନ୍, ସବକର ସାଙ୍ଗେ ସେୟାର କରିନେବ, ସେମାନେ ଜାନୁନ୍ କି ତେଲ କେ ୟୁଜ ବାରମ୍ବାର ନି କରବାର କଥା।